ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛ ସମସ୍ତେ? ଆଶା ଅଛି ସମସ୍ତେ ଭଲ୍ ହେଇକି ଥିବ। ଆମେ ବି ସମସ୍ତେ ଭଲ୍ ହେଇକିରି ଅଛୁ। ସକାଳୁ ସକାଳୁ ଭିଡ଼ିଓ ଷ୍ଟାର୍ଟ କରିଦେଲି। ମୁଇଁ ଉଠିଗଲି 4:30 ବଜେନୁ। ଉଠିକି ଫ୍ରେଶ୍ ହେଲି, ଦେଖିଲି, ଆସଲି ବାହାରକେ କି ଇଟା ପାନି ବର୍ଷା ହଉଛି ଏଛେନ୍। 5 ବଜେ ଟାଇମ୍ର ଆରମ୍ଭ ହଉଛି, ଏଟା ଗୁଡ଼େ ପକଉଛେ ପାଏନ୍। ଦେଖୁନ୍, ବହୁତଟେ ଗରମ ବି ଲାଗୁଥିଲା। ଆଉ ଖରା ମାସେ ବି ଯେନ୍ତା ଆମେ ଗାଧିକିରି ସନ୍ଧ୍ୟା ବେଲେ ଗାଧସୁଁ କିନି, ହେନ୍ତା ନାଇଁ ଗାଧଲେ ରହି ନା ହଉତେ। ମୁଇଁ ଇଟା ଗାଧି ଗୁଧା କରି ନାଇଟି ଟେ ପାଲଟି ଦେଇଛେଁ ଆଉ ଭିଡ଼ିଓରେ ଆରମ୍ଭ କରିଦେଇଛେଁ। କମ୍ଫର୍ଟେବଲ୍ ନା ଲାଗେ, ମୁଇଁ ରାତି ଖାଲି ପିନ୍ଧଲେ ପିନ୍ଧସି, ଦିନ ବେଲେ ଭଲ୍ ନା ଲାଗେ ବୋଇଲେ ଭିଡ଼ିଓର ଷ୍ଟାର୍ଟ କରିଦେଉଛି ଏଇଟା। ଆଉ ଯାଉଛେ ଏଛେନ୍ ତ ଏକ୍ସରସାଇଜ୍ କରମି, ତାର୍ ପରେ ମୋର୍ କବାର୍ କାମ୍ କରମି। ତ ଟିକେ ଟିକେ ବେଶୀ ପରଦ ଯାଉଛେ ପାଏନ୍ଟା। ତ ଚାଲୁନ୍, ଏକ୍ସରସାଇଜ୍ ଟାଇମ୍ ହେଇଗଲାନ ମୋର୍, ଏକ୍ସରସାଇଜ୍ ଟିକେ କରସି, ତାର୍ ପରେ କବାର୍ କାମ୍ କଣ୍ଟିନ୍ୟୁ କର୍ମା। ଏଇଟା ମୁଇଁ ଉଠି ଯାଇଥିଲି ନ 4:30 ବଜେନୁ। ଉଠିକିରି ଫ୍ରେଶ୍ ହେଇଯାଇଥିଲି ନ, ପାଏନ୍ ବର୍ଷୁଛେ କହିଲେ ବେଲେ ଦେଖି ଯାଇଥିଲି ଏଇଟା ପାଏନ୍ ବର୍ଷା ହଉଥିଲା ଯେ। ଆଉ ତାର୍ ପରେ ଯାଉଛେଁ ମୁଇଁ, ରାତି ତ ଗାଧିକି ନାଇଟି ପିନ୍ଧଛେଁ, ତାର୍ ପରେ ଇହାଛିଁ ଫିର୍ ଡ୍ରେସ୍ଟେ ପିନ୍ଧମି, ଏକ୍ସରସାଇଜ୍ କରମି, ତାର୍ ପରେ ଫିର୍ ପାଲଟିକିରି ଫିର୍ ଶାଢ଼ୀ ପିନ୍ଧମି, ଫିର୍ ବାହାର ଆଡ଼କେ ବନ୍ଧା ଯାତ୍ରା କରି ଯିମି। ତ ଏନ୍ତା ଚେଞ୍ଜ କରି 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 ଟାଇମ୍ ହେଇଯାଏସି। ଭାବଲି ଭିଡ଼ିଓରେ ଷ୍ଟାର୍ଟ କରିଦେସି, ତାର୍ ପରେ ଚେଞ୍ଜ କରମି କହିଲି। ଆଉ 1 ଘଣ୍ଟା ଏକ୍ସରସାଇଜ୍ ବାଦ ଦେଖୁନ୍ କେତେ ଉଜାଲା ହେଇଗଲା। ଆର୍ ଟିକେ ଛାଡ଼ିଥିଲା, ବନ୍ଧା ଯାତ୍ରା କରଲି ମୁଇଁ ଇଟା। ଛାଡ଼ିଛେ କହିକିରି ସବୁଆଡ଼େ ବନ୍ଧା ଯାତ୍ରା ହେଇଗଲା କହୁନ୍। ଫିର୍ ପାଏନ୍ଟା ଇଟା ବର୍ଷା ହେଲାନ, ଟିକେ ବର୍ଷିକି ଛାଡ଼ି ଦେଇଥିଲା ବନ୍ଧା ଯାତ୍ରା କରବାର୍କେ, ଫିର୍ ବର୍ଷିଲାନ ଇଟା। ବାହାର ଆଡ଼କେ ସରଲା ବନ୍ଧା ଯାତ୍ରା। ଯାଉଁ ଏଥର ଘର ଭିତରକେ ଟିକେ ସଫା ସଫାଇ କରୁ। ବନେ ଟିକେ ଆସୁଛେ ଇଟା ପାଏନ୍ଟା। ପାଏନ୍ ଟିକେ ବର୍ଷିବାର୍ ଦେଖଲା କି ଖୁସ୍ ଲାଗଲା। ଏଥର ଟିକେ ଶାନ୍ତି ଲାଗ୍ବା ବାଗି ଲାଗଲା। ସବୁବେଲେ ଯେନ୍ କୁଲର୍ ଚଲେଇକି ରନ୍ଧା ବଢ଼ା ହଉଥିଲା କିନି, ଏଥର ଟିକେ ଶାନ୍ତି ଲାଗ୍ବା। ଆଉ ହେତ୍କି ଗରମ ନାଇଁ ଲାଗି ବାଗି ଲାଗଲା। ଆଉ ବହୁତଟେ ବି ଗରମ ଲାଗୁଛେ। ଦଶରା ମାସେ ଏତେ ଗରମ ନାଇଁ ଜାନିଥାଇ। ଖରା ମାସେ କେତେ ଗରମ ଲାଗଲା ଦେଖୁନ୍, ତାର୍ ପରେ ଦଶରା ମାସେ ବି କେତେଟେ ଗରମ ଲାଗଲାନ ଏଟା। ଖରା ଦଶରା ଏକା ହେଇଗଲା। ଗରମଟା କେଭେ ନାଇଁ ଯିବାର୍। ଶୀତ୍ ବହୁତ କମ୍ ହେଇଯାଉଛେ, ବର୍ଷା ବି କମ୍ ହେଇଯାଉଛେ, ଆଉ ଖରାଟା ତେଜ୍ ହେଇଯାଉଛେ। ଯେନେ କହୁଛନ୍ କେଁ, ତିନିଟା ସୂର୍ଯ୍ୟ ଉଦବା ଆଉ ଖରାଟା ଥି ଲୋକ୍ ଜଲି ପୁଡ଼ି ଯିବେ, ସତ୍ ବାଗି ଲାଗଲାନ ଏଥର। ଖରାଟା ତ କେଭେ କମବାର୍ ନି, ହେନ୍ତା ହି ହେବା ବାଗି ଲାଗଲାନ। ଖରାଟା ଖାଲି ଦିନୁ ଦିନକେ ବଢୁଛେ। ଶୀତ୍ଟା ବଢ଼ତା କି ବର୍ଷାଟା ବଢ଼ତା ବେଲେ ଟିକେ, ବର୍ଷାଟା ବଢ଼ଲେ ବି କାଁ କରବ, ସବୁଆଡ଼େ ବୁଡ଼ି ଠୁଡ଼ି ଯାଏ। ମୋର୍ ମା ଘର୍ ଆଡ଼େ ଯେନ୍ ବୁଡ଼ସି ଯେ ନାଇଁ କହନ। ବାକି ଶୀତ୍ଟା ବଢ଼ଲେ ହେତା। ଶୀତେ ବି ତ କନ୍ କନ୍ କି ବୁଢ଼ୀ ବୁଢ଼ା ମାନେ ମରିଯିବେ, ସବୁଟା ଖତରା ଏ। ବାକି ସାମାନ୍ୟ ଥିବାଟା ସବୁଟା ଠିକ୍। ମନୁଷ୍କେ କେନ୍ସିଟା ଭଲ୍ ନାଇଁ ଲାଗେ। ବେଶୀ ଶୀତ୍ କଲେ କନ୍ କନ୍ ହେଇଯାଉଥିବା, କିଛି କବାର୍ କରି ନାଇଁ ପାର, ହାତ୍ ଗୋଡ଼୍ ଠନ୍ ଠନ୍ ହେଇଯାଉଥିବା। ଆଉ ଏଥର କାଇଛେ ହେନ୍ତା ଶୀତ୍ ବି କରୁଛେ। ବର୍ଷା ବହୁତ୍ଟେ ହେଲେ ବୁଡ଼ି ହେବା, ତାର୍ ପରେ ଖରା ବହୁତ୍ଟେ ଲାଗଲେ ରହି ନାଇଁ ହେବାର୍। କାଣା ହେଲେ ମନୁଷ୍କେ ଭଲ୍ ଲାଗ୍ବା ଯେ କିଏ ଜାନିଛେ। ଦେଖୁନ୍ କେତେ ଜୋର୍ ସେ ବର୍ଷିଲା, ମୁଇଁ ଇଆଡ଼େ ବନ୍ଧେଇ ଆସ୍ଲି ବେଲ୍କେ ଫିର୍ ଘରକେ। ରୋଜ ରୋଜ କୁଟୁଛେ ପାଏନ୍ ତ କେତେ ଥଣ୍ଡା ଲାଗ୍ବା ଯେ। ଆଉ ଇଟା ଥଣ୍ଡା ଲାଗଲେ ଆଉ ତାର ଶୀତ୍ ଆସିଯିବା ବାଗି ଲାଗୁଥିଲା, ବାକି କାଇଛେ। ତାର୍ ପରେ ପାଏନ୍ ଛାଡ଼ିଗଲା, ମାଇକେ ଉଠାଲି, ସେ ଫ୍ରେଶ୍ ହେଇଗଲା। ଇଟା ଯିବା ଇସ୍କୁଲ, ତ ତାମାନେ ଏଥର ନିଜେ ନିଜେ ପିନ୍ଧା ଉଢ଼ା କରି ପକଉଛେ। ତ ମୁଇଁ ଇଟା ତାର୍ ଟିଫିନ୍ ଟୁଫିନା ତିଆର୍ କରିଦେମି, ସେ ଖାଏବା, ତାର୍ ପରେ ଯିବା ସେ ଇସ୍କୁଲ। ତ ସକାଲୁ ସକାଲୁ ଛୁଆକଲି ଟିକେ ହରବର ତରବର ଥିସି କହୁନ୍, ଆଉ ଏକ୍ସରସାଇଜ୍ କରବା ବେଲେ ଟାଇମ୍ରେ ଟିକେ ମେକଅପ୍ କରବାର୍କେ ତକଲିଫ୍ ହଉଛେ। 2 ବାଜିଲେ ଏକାସାରି ଫେର୍ ନାସ୍ତା ପତର୍ ରେଡ଼ି କରବାକେ ଲାଗ୍ସି କିନି, ଦୁହି ଲୁକ ଗଲେ। ତ ସେ ଯାଣା ଇଚ୍ଛା କରବା ତାଲି ସେଟା କରବ। ପହଲା ତ ଚିଲା ବନାଲି, ସେ ଖାଏଲା ଚିଲା ଆଉ ଚାହା। ତାର୍ ପରେ କହେଲା ମିଠା ଚିଲା ଦେମି, ତ ମିଠା ଚିଲା ବନାଲି। ଆଉ ଫେର୍ ମୁଗ୍ ଚନା ଇଆଡ଼େ ପିଲ୍ କରିକି ରଖିଥିଲି, ଖା କହିଲି ବେଲେ ସେ ନାଇଁ କହୁଛେ। ଭଲ୍ ଜିନିଷ୍ ଦେବ ବେଲେ ଛୁଆକର୍ ମନ୍କେ ନାଇଁ, କାଁ କରବ। ହଲ୍ଦି ବାଲା ଗୁରସ୍ ଟିକେ ବି ଦେବ ବେଲେ ଅଏନ୍ ନାଇଁ ଲାଗ୍ବାର୍ କହେବା। ତ ଯେନ୍ ଯେନ୍ଟା ମନ୍ ଲାଗଲା ସେ ଖାଏଲା, ଟିଫିନ୍ ଧରଲା ମିଠା ଚିଲା, ସେ ଇଟା ଇସ୍କୁଲ ଗଲା। ପାଏନ୍ ଛାଡ଼ିଥିଲା, ବଢ଼ିଆ ଯାଇ ପାରଲା ଇସ୍କୁଲ। ତାର୍ ପରେ ତାର୍ ବାପା ଆସିଗଲେ, ଇଟା ତାକର୍ ଲାଗି କିସମିସ୍ ପାଏନ୍ ବୁତରା ହେଇଥିଲା, ଫେର୍ ମୁଗ୍ ଚନା ଫେର୍ ଖାଏଲେ। ଆଉ ସେ ବାହାରି ଗଲେ ଇଟା ତାକର୍ ହଟଲି ଆଡ଼କେ। ତ ମୁଇଁ ଇଟା ଟିକେ ସଫାସଫି କରିଦେସି ଆଉ ଗାଧମି କହିଲି, ଦିଆଲି ଲାଗି ଟିକେ ସାଫ୍ ସଫାଇ ବି ଥିଲା। ତାର୍ ପରେ ମୋର୍ ସାଫ୍ କରୁନ୍ କରୁନ୍ ଆସିଗଲେ, ମତେ ଇଟା ଗାଏଲ୍ ଲାଗୁଥିଲେ, ତୁଇ କାହିଁ ଚଢ଼ାଚଢ଼ି କରୁଛୁ, ମୁଇଁ କରିଦେମି ନା କହୁଛେଁ। ସେ କର୍ମି କର୍ମି କହୁଛନ୍, କେଭେ ନା କରବାର୍। ପଙ୍ଖା ବିଲକୁଲ୍ ନାଇଁ ଚଲବାର୍। ମଇଲା ଲାଗି, ମଇଲା ସଫା କରିଦେବେ, ପଙ୍ଖା ବଁ ବଁ ଚଲବା। ତ ଇ ପଙ୍ଖା ବିଲକୁଲ୍ ନାଇଁ କେନ୍ଦ୍ରୁଥାଇ, ଟିକେ ଟିକେ ଚଲୁଥିଲା ଆଉ ପୁଛିଦେଲି କି ବଁ ବଁ ଚଲଲା। ତାର୍ ପରେ ଦେଖିଲେ, ସତେ ତ କହିଲେ। ଆଉ ତାର୍ ପରେ ଫିର୍ ରନ୍ଧା ରୁମ୍ ଥି ଯେନ୍ ଯୁଡ଼େ ଫ୍ୟାନ୍ ଲାଗିଛେ କିନି, ଦୁହିଟାକେ ତାପରେ ଗୁଟେ ଚଢ଼ବାର୍ ଅଛେ ଆମନ ବଡ଼ଟେ ଲୁହାର ଚଢ଼ବାରଟା, ସେଟିକେ ଆନଲେ, ଫିର୍ ରନ୍ଧା ଘରର୍ ପଙ୍ଖା ମାନକୁ ତାପରେ ପୁଛିଦେଲେ। ସତେ ତ ବଢ଼ିଆ ଚଲଲା। ତ ପୁଛି ଦଉଁ, ବଢ଼ିଆ ଚଲବା କହିଲେ। ଯେନ୍ ଗରମ ଲାଗୁଛେ କି ସବୁବେଳେ କୁଲର୍ ଲଗଉଛୁଁ, ଇ ରୁମ୍ ଥି ବି କୁଲର୍, ସେ ରୁମ୍ ଥି ବି କୁଲର୍। ତ ପୁଛି ଦେଲେ ବଢ଼ିଆ ଚଲୁଛେ ବୋଇଲେ ଦୁହି ରୁମ୍ ତୁଇ ପଙ୍ଖାକେ ପୁଛି ଦେବାର୍ କଥା କହେଲେ। ଗୁଟେ ତୁଇ ପୁଛଲୁ ନ, ଆଉ ତୁଇ ଡେଙ୍ଗ୍ ଉପରକେ ନାଇଁ ଚଢ଼, ମୁଇଁ ପୁଛି ଦଉଛେଁ କହେଲେ। ତାପନେ ଆର ଦୁହି ପଙ୍ଖାକେ, ରନ୍ଧା ଘରଟାକେ। ଆଉ ତାପନେ କରବେ କି ଯେନ୍ କାମଟା କରବେ ପୁରା ବଢ଼ିଆ କରି କରସନ୍। ତ ମୁଇଁ ତ ସେ ବେଡରୁମ୍ ଥି ଟିକେ ଖାଲି ପୁଛି ଦେଇଥିଲି କପଡ଼ାଟାକେ, ତାପନେ ତ ସରଫ ଦେଇକିରି ପୁରା କଞ୍ଚା କପଡ଼ା ଟିକେ ପୁଛିକିରି ଫେର୍ ଶୁଖା କପଡ଼ା ଥି ପୁଛିକିରି ପୁରା କ୍ଲିନ୍ କରିଦେଲେ। ଇଟା ରନ୍ଧା ଜାଗା ଥିଟା ବେଶୀ ଲଟ୍ ଲଟ୍ ହେଇଥିଲା କିନି, ପୁରା ସଫା କରିଦେଲେ ଦୁହି ପଙ୍ଖାକେ। ତାର୍ ପରେ ମୁଇଁ ଗାଧି ବୁଡ଼ିକିରି ଫେର୍ ଆସିଗଲି, ଚାହା ନାସ୍ତା ଟିକେ କରିକିରି ମୋର୍ ରନ୍ଧା ବଢ଼ା ଥି ଲାଗିଗଲି। ତ ଟିକେ ଏକ୍ସଟ୍ରା କାମ୍ କରବା କିନି ବହୁତ ଲେଟ୍ ହେଇଯାଏସି। ଆଉ ନାଇଁ ଗାଧିକିରି ହିଁ ଏନ୍ତା କାମ୍ ମାନେ କରିହେସି, ଗାଧିକି ତ ଏନ୍ତା କାମ୍ ମାନେ କରି ନାଇଁ ହୁଏ। ତାର୍ ପରେ ମୁଇଁ ଗାଧଲି ବୁଡ଼ଲି, ଫେର୍ ନାସ୍ତା ପତର୍ କରବାର୍କେ, ରନ୍ଧା ବଢ଼ା କରବାର୍କେ ଇଟା 11 ଉପରେ ହେଇଯାଇଥିଲାନ। ଦେନ୍ ମୁଇଁ କଲି ପତାଲ୍ ଖଟା ଆଉ ଭାତ୍ ଦାଏଲ୍ ଆଉ କିଛି ଗୁଟେ କରମି ଭାବଲି। ଆଉ ହଡ଼ବଡ଼ି ଥି ଯେନ୍ତା ରାନ୍ଧି ହେବା ହେନ୍ତା ତୁନ୍ ମାନେ ରାନ୍ଧଲି, କାଏଁ ଲେଟ୍ ହେଇଯାଇଥିବା ବେଲେ ଫେର୍ ମାହିର ଆଏବାର୍ ଟାଇମ୍ ଥିସି, ରିକୁଡ୍ ବି ଏଡ଼ିଟିଂ ବଏସ୍ ଲାଗି ଟାଇମ୍ ଯାଇ। ତ ଯେନ୍ ଯେନ୍ଟା ଜଲ୍ଦି ହେବା ହେନ୍ତାଟା କରି ପକାସି କହେଲି। ଆଉ ପାତଲ୍ଘଣ୍ଟା ତ ସବୁବେଳେ ଥିସି ଆମର୍ ଜିନିଷ, ଭାତ୍ ଦାଏଲ୍ ଆଉ ପାତଲ୍ଘଣ୍ଟା ଥିର୍ ଗିନତି ନାଇନ, ବାକି ଯେନ୍ଟା କରବ କରବ। ମାନେ ଭାତ୍ ଦାଏଲ୍ ପାତଲ୍ଘଣ୍ଟା ହେଇଗଲେ ଖାଇ ହେଇଯାଏସି। ପିଆଜ୍, ଆଚାର୍, ପାପଡ଼ କେତେ ରକମର୍ଟା ଘରେ ଥିସିନ, ବରି। ବୋଇଲେ ମୋର୍ ଭାତ୍ ଦାଏଲ୍ ହେଇଗଲା, ଖଟା ବି ହେଇଗଲା। ତାରପରେ ହରବର ତରବର ଥି କିଛି ଗୁଟେ କରିକିରି ଫେର୍ ମାହିର ଆସବାର୍ ଟାଇମ୍ ହେଇଯିବା, ତ ଏଡ଼ିଟିଂ ଭଏସ୍ ଟିକେ କରି ପକାଲେ କିନି ଏକଲା ଏକଲା ଥିଲେ ବଢ଼ିଆ ହେସି। ଭଏସ୍ଟା କିନି କିଏ ଥିଲେ ଦେଇ ନାଇଁ ହୁଏ କିନି, ବହୁତ୍ ତାର୍ ମାନେ ମେହନତ୍ ଲାଗ୍ସି। ଏଡ଼ିଟିଂ ତ କରି ପକାବ ତମେ, କେନ୍ସିନ ବି ବସିକିରି କଥା ହେଇ ହେଇ ବି କରି ପକାବ, ଏଡ଼ିଟିଂ ଥି କିଛି ନାଇନ। ବାକି କିନି ଯେତେବେଲେ ଭଏସ୍ ଦେବ ହେତେବେଲେ ଖାଲି ଟାଇମ୍ ଦରକାର୍। ତ ପିଆଜ୍ ଭାଜି ରାନ୍ଧଲି, ଆଉ ତାରପରେ ପତାଲ୍ ଖଟା କଲି ଆଉ ଦାଏଲ୍। ତ ଏତ୍କି ଥିଲା ଆଜିର ରନ୍ଧା ବଢ଼ା। ତ ରେଡ଼ି ହେଇଗଲା ରନ୍ଧା ବଢ଼ା। ତାରପରେ ତାର୍ ବାପା ଆସିଗଲେ, ତାକର୍ ଯାଇଥିଲେ କାମ୍ ଥି। ଆଉ ଏଟା ରାସନ୍ ସାମାନ୍ ବି ଆନିଦେଲେ, ରାସନ୍ ସାମାନ୍ ସରିଯାଇଥିଲା। ତ ବହୁତ୍ ରାସନ୍ ସାମାନ୍ ଆନବାର୍ ଥିଲା। ମୁଇଁ ଯେନ୍ ଯେନ୍ଟା ସୁର୍ ହେଲା ଆନିଦେଇଛେଁ କହେଲେ, ଦେଖି ପକା କେନ୍ କେନ୍ଟା ଆନିଛେଁ ଯେ କହେଲେ। ଆଉ ଲିଷ୍ଟ କରିକି ନାଇଁ ଯାଇଥିଲେ ପାସରି ବି ହେଇଯାଏସି, ଲିଷ୍ଟ ଜରୁରୀ ଏ ଲିଷ୍ଟ କରବା। ତ ଯେନ୍ ଯେନ୍ଟା ଖଙ୍ଗିଥିଲା କହିଥିଲୁ, ଯେନ୍ ଯେନ୍ଟା ସୁର୍ ହେଲା ଆନିଦେଇଛେଁ। ମିକ୍ସଚର୍, ବିସ୍କୁଟ୍, କାଏଁ କାଣା ଛୁଆ କଲେ ତ ସବୁବେଳେ ଟିକେ ଟିଫିନ୍ ଟିଫିନ୍ ଲାଗି ଦରକାର୍ କହୁନ୍। ଆଉ ଦାଏଲ୍ ଦୁଲା ବି ସରିଯାଇଥିଲା। ତ ଏଟା ଆନି ଉନା ଦେଲେ। ପାଖେ ଦୁକାନ୍ ଅଛି ଯେ କାଁ କରବ, ତାମାନେ ବୁକିଂ ଯିବେ ବେଲେ ଟାଇମ୍ ନାଇଁ ଥିଲେ ନା ଆନି ହୁଏ, ଛୋଟେ କାମ୍ ବି ସେ ନାଇଁ ଥିଲେ ନାଇଁ ହୁଏ ଆମର୍। ତ ଏଟା ମୁଗ୍ ଦାଏଲ୍ ଆନିଛନ୍, ଗୋଟା ମୁଗ୍ ଭାଜିକି ରାନ୍ଧବାର୍ ଲାଗି। ତ କେବେ ଗୁଟେ ଏଟା ସୁବିଧା ଦେଖିକିରି ଭାଜ୍ମି ଆଉ ତାରପରେ ଧୁଇକିରି ଦାଏଲ୍ ବନାମି। ଏଥିରେ ଦାଏଲ୍ ଖାଇଲେ ବହୁତ ବଢ଼ିଆ। ଆଉ ତାହାକୁ ମନା ବି କରାହେଇଛେ କିନି ରିଫାଇନ୍ ଜିନିଷ୍ ମାନେ ଖାଇବାର୍ କେ। ତ ଭାବୁଛେଁ ମୁଇଁ, ସେ ଦାଏଲ୍ ନାଗି ନେଇକିରି ଇଟା ମାନେ ଘିନାମା କହିକି ତ ଏନ୍ତାଟା ଆନିଛନ୍, ଏଟା କଥା ହେଇଥିଲୁ ବୋଲେ। ଆଉ ସବୁ ଜିନିଷ୍ ଦେହର୍ ଲାଗି ଭଲ୍ ନିଜର୍ କର୍ଲାଟା, ବାକି ଆମେ ଆଉ କେନ ହେତ୍କି ଚାହୁଁଛୁଁ? ସବୁ ତ ଘିନି ଆନ୍ଲେ ରାନ୍ଧ୍ଲ, ଚାଉଲ୍ ବି ଆନୁଛୁଁ ଯେ ପ୍ୟାକେଟ୍ ଚାଉଲ୍ ଯେନ୍ ଖାଉଛୁ କିନି ଟିକେ ଧୁଇଲା ବେଲେ ଲଟ୍ ଲଟ୍ ଲାଗ୍ସି। ବାକି ଖାଏବାର୍ଟା ହେନ୍ତାଟା ଭଲ୍ ନୁହେଁ ଯେ କାଁ କରବ, ବାଧ୍ୟ ହେଇକିରି ଖାଏବାର୍କେ ଲାଗୁଛେ। ନିଜେ ନାଇଁ କରବ ମେହନତ୍ ବେଲେ ତ ହେନ୍ତାଟା ହିଁ ଖାଏବ। ନିଜର୍ ଘରେ ଧାନ୍ ହଉଛେ, ବିକି ଦଉଛୁଁ, ଚାଉଲ୍ ଘିନୁଛୁଁ। ତ ନିଜର୍ ଭୁଲ୍ ଏ ସେଟା। ଆଘୁ ମୋର୍ ଶାଶ୍ ଯେତେବେଲେ ଥିଲେ ଆମେ ସିଝଉଁ, ଆଘୁ କହ, ନିମା ମେଘା ଛୋଟ୍ ଛୋଟ୍ ଥିଲେ ବେଲେ। ବହୁତ୍ ଦିନ୍ ହେଇଗଲାନ ଚାଉଲ୍ ଘିନବାର୍ଟା, ବନେ ବରଷ୍ ହେଇଗଲାନ। ଚାଉଲ୍ ଘିନି ଘିନି ଖାଉଛୁଁ, ଏ ଘରୁଆ ଚାଉଲ୍ ଘିନୁଥିଲୁ। ଏଥର ତ ଏଇ ପ୍ୟାକେଟ୍ଟା ଆସୁଛେ କିନି, ଆଘୁ ଓଡ଼ିଶା ଆଡ଼େ ଖାଲି ସପ୍ଲାଇ ହଉଥିଲା, ଏଥର ଛତିଶଗଡ଼ ଆଡ଼େ ବି ଓଡ଼ିଶା ଆଡ଼େ ଉଷୁନା ଚାଉଲ୍ ଆଉଛେ କିନି ବୋଲେ ଘିନିକିରି ଖାଏବାର୍କେ ସୁବିଧା ହେଇଗଲାନ କିନି। ଛେଦା ପାଛରା କିଛି ଲାଗ୍ବାର୍ ନି ବୋଲେ ସହଜେ ସହଜେ ଘିନି ଆନ ଆଉ ରାନ୍ଧ, ସିଧା ଧୁଇକିରି ଲଗ ବୋଲେ ଆମେ ବି ସହଜ୍ ପାଇଗଲୁନ ସେଟା ଯେ ଭଲ୍ ନୁହେଁ ଏଇଟା, କାଁ କରବ? ଏଥର ଭାବୁଛେଁ ମୁଇଁ ଫେର୍ ଘରୁଆ ଚାଉଲ୍ ଆନ୍ତୁ, ନାହେଲେ ନିଜେ ସିଝାତୁ କହିକିରି, ଦେଖମା କାଣା ହେବା ଯେ। ଆଉ ମାହି ଏଇଟା ପଢ଼ିକିରି ଆସିଗଲା ଠିକ୍, ମୁଇଁ ରାନ୍ଧି ବାଢ଼ି ସାରିକି ସବୁ ରଖୁଥିଲି ଆଉ ବୋଲେ ମତେ ରୁକିଛୁ ମା ଖାଏବାର୍କେ କହୁଥିଲା। ସେ ତାକେ ଅଟକିଥିଲେ କିନି ସେ ବହୁତ ଖୁସ୍ ହେଇଯାଏସି। ଆଉ ଯେନ୍ ଦିନେ ଖେଇ ଖୁଆ ପକେଇଥିମୁ କିନି ଲେଟ୍ ଲୁଟା ହେଇଯାଇଥିବା ବୋଲେ, କେନ୍ କେନ୍ ଦିନ ଟିକେ ହଲ୍କା ନାସ୍ତା କରିଥିବ ବୋଲେ ଭୋକ୍ ବି କରସି, ତାର୍ ବାପା ଖାଇ ବି ପକାବ କିନି, ତାର୍ ଲାଗି ରଖିଥିବ ବୋଲେ ସଭେ ଖାଇ ପକାଲାନ, ମୋର୍ ଲାଗି ନା ରଖ୍ଲୁ କହିକି ସେ ଦୁଖୀ ହେଇଯିବା ପୁରା। ତ ଏଇଟା ଯା ବେଟା ଚେଞ୍ଜ କର, ଗାଧବୁ, ତାରପରେ ଖାଏମା, ମୁଇଁ ରଖି ରୁଖା ଦେସି କହେଲି। ସେଇଟା ପଙ୍ଖାନ ଟିକେ ବସ୍ସି ମାମୁଁ, ଗୋଟେ ଗରମ ଲାଗୁଛେ କହୁଥିଲା। ଆଉ ଛୁଆମାନେ ବି ପଢ଼ି ଆସବାର୍କେ ଗହଦେ ଭିଜି ଯାଉଛନ୍, ପାଏନ୍ ବର୍ଷା ହେଇଛେ ହେଲେ ଫେର୍ ଗହଦୁଛେ। ତ ଏଇଟା ମୁଗ୍ ଆନିଥିଲେ 5 କେଜି, 100 ଟଙ୍କା ଲେଖାତି। ତାରପରେ ଚୁଡ଼ା, ବିସ୍କୁଟ୍, ମିକ୍ସଚର୍ ସବୁ ଆନି ଦେଇଥିଲେ, ସବୁ ରଖି ରୁଖା ଦେଲି। ମାହି ଗଲା ଗାଧି, ତାରପରେ ତାର୍ ବାପା ଆସିଗଲେ ଗାଧି ଗୁଧା କରି। ଆମର ଏଟା ଖାନା ସବୁ ବାଢ଼ୁଥିଲି ମୁଇଁ ଏଇଟା। ତ ମାଇ ପିଲା ଏକାସରି ଖାଇଲେ ବଢ଼ିଆ ଲାଗ୍ସି। ତ ଛୁଆକେ ଆମେ ଟାକି ବି ପ୍ରାୟ ଦିନେ ଟାକିଥିସୁଁ, ଏକାସରି ଖାଏସୁଁ। ନିମା ମେଘା ତ ନାଇଁନ, ସେମାନେ କେନ୍ତା ଖାଉଥିବେ କେନ୍ତା ନାଇଁ, ସେଟା ଗୁଟେ ବି ଚିନ୍ତା ଲାଗ୍ସି ଛୁଆମାନେ ନାଇଁ ଥିବେ ବେଲେ। ଆଉ ମା ବାପର୍ ମନ୍ଟା ସବୁବେଲେ ଛୁଆମାନେ ଭଲ୍ ହେଇକିରି ଥିତେ, ଭଲ୍ ହେଇକିରି ଖାଏତେ ପିଇତେ, ଏକାସରି ଥିଲେ ତ ବହୁତ ବଢ଼ିଆ। ବାକି ବଡ଼୍ ବଡ଼୍ ହେଲେ ତ ଯିବେ ବାହାରକେ ନାଇଁ, ପଢ଼ି ଲିଖି କାମ୍ କରିବେ ତ ସବୁ। ଏଥର ସେ ବିହା କରିକି ଦେଲା ବାଗିରେ। ଏଥର ବଡ଼୍ ବଡ଼୍ ହେଲେନ, ବାହାରକେ ଗଲେ କେନ୍ ଦିନେ ଆଇଲେ ସେମାନେ ଫେର୍ ଖଟି ଯିବେ, ହେନ୍ତା ହେସିନ। ମା ବାପ୍ କାଣେ ଝିମାନଙ୍କୁ ଫେର୍ ଗୁଟେ ଘରକେ ତ ଦେବେ, ସବୁଦିନି ଆଉ ରଖବେ କେଁ? ତ ତ ଏଟା ତିନି ଭାଇ ପିଲା ଲାଗି ବଢ଼ା ହେଲା। ମାହି ଅଛେ ବେଲେ ଟିକେ ଘରଟା ଘର ବାଗି ଲାଗୁଛେ। ଯେନ୍ ଦିନେ ମାହି ବି ବାହାରକେ ଯିବା କିନି, ଆମେ ଭାବୁଛୁଁ କେତେ ଛିନା ଲାଗ୍ବା କହିକିରି। ମାହି ଅଛେ ବେଲେ ସ୍କୁଲ ଗଲା ଟାଇମ୍ଟା ତ ଛିନା ଲାଗ୍ସି, ବାକି ଘରେ ଥିବା ବେଲେ ସେ ସବୁବେଲେ ଘରେ ଥିସି ନ। ସେ କିନା କରି ଧରି ଲାଗ୍ବାର୍କେ ତାର୍ ଇଚ୍ଛା। ପଢ଼ା ତ ବେଶୀ କାମ୍ ଥି ଇଚ୍ଛା, ତ ସବୁ କରି ଲାଗ୍ବା ସେ ସାଙ୍ଗେ ସାଙ୍ଗେ। ତ ଏତ୍କି ହେଇଥିଲା ଆଜିର ଲଞ୍ଚ ରୁଟିନ୍ ଥି। ତ ଏଇଟା ପାପଡ଼ ଆଉ ଖଟା, ସଲାଦ୍ ଆଉ ପିଆଜ ଭାଜି ରାନ୍ଧିଥିଲି। ବହୁତ ବଢ଼ିଆ ଲାଗୁଥିଲା। ପିଆଜ ଭାଜି ନୂଆ ନୂଆ ହାଜିନି ବାହାରୁଛେ କିନି, ତ ମାହି ଲାଗି ବି ବାଢ଼ିଦେଲି, ତାର୍ ପରେ ମୋର୍ ଲାଗି ବି ଆନିଦେଲି। ଏକାସରେ ମାଇ ପିଲା ଖାଏମୁ। ତ ମାଇ ପିଲା ବସିକିରି ଖାଏବ କିନି ଏକାସରେ ବଢ଼ିଆ ଲାଗ୍ସି। ଆଉ ଘରେ ଗୁଟେ ଏକତା ଥିରେ ଭାବନା ବି ଥିସି, ସଭେ ମିଶିକିରି ଥିବ, ଏକାସରେ ଖାଏବ ପିଇବ, ଗୁଟେ ଅଲଗ୍ ଭାବନା ଯାହା ବି ସବୁ ସାଙ୍ଗେ ମିଶିକିରି କରଲେ, ଯେତ୍କି ବି ପରିବାର ଅଛ ଘରେ। ତାର୍ ପରେ ଖାଇ ପିଇ ସାରଲୁ, ସଖଲି ବଟଲି ଦେଲି, ମୁଇଁ ମାଜି ବସଲି, ମାହି ଏଇଟା ଭିଡ଼ିଓ କରିଦଉଥିଲା। ତ କହୁଛି, "ଏ ମା, ଜଲ୍ଦି ଜଲ୍ଦି ଭିଡ଼ିଓ କରିଦେସି, ମୁଇଁ ଟିକେ ଦେଖମି ମା" କହିକିରି। ତ ସମସ୍ତଙ୍କୁ ଭିଡ଼ିଓ ଦେଖବାର୍କେ, ମୋବାଇଲ୍ ଦେଖବାର୍କେ ଇଚ୍ଛା ହଉଛେ। କାଏଁ କହୁନ୍, ହେତ୍କି ଜିନିଷ୍ ମୋବାଇଲ୍ ତେ ବାହାରୁଛେ ବି, ଯେନ୍ଟା ଚାହେବେ ତ ସେଟା ମୋବାଇଲ୍ ତେ ବାହାରୁଛେ ଆଜକାଲ୍। ଯେନ୍ତା ଝି ଖଟିଗଲା ବେଲେ ଟେନସନ୍ ନାଇନ, ମୋର୍ ଝି କେନ୍ଟା ଜାନବା କି ନାଇଁ ଜାନି, ରାନ୍ଧି ଜାନବା କାଣା, ସର୍ଚ୍ଚ କଲା ବେଲେ ସବୁ ତୁନ୍ ଶାଗ୍ ବାହାରୁଛେ। ଯାହା ଜିନିଷ୍ ପେଟେ ଚିଆଲା, ଏନ୍ତା ପେଟ୍ ଚିଉଛେ କାଣା ହେବା, ଟିକେ ଖୁଜୁରୀଟେ ବାହାରଲା, ଏନ୍ତା ଖୁଜୁରୀ ହଉଛେ, ଟିକେ ଗୁଗଲ୍ ତେ ସର୍ଚ୍ଚ କରିଦେଲୁ, କାଣା ଖାଇଲେ ହେବା କି କେନ୍ତା କଲେ ହେବା, ସବୁ ଜିନିଷ୍ ବାହାରିଛେ, କିଛି ଟେନସନ୍ ନାଇନ। ତ ଏଇଟା ଶାଗ୍ ବହୁତ ସାରା ଆଣିଥିଲି, ତ ଭାବଲି ମୁଇଁ ଟିକେ ରେଷ୍ଟ ନା କରତି, ଆଉ ଶାଗ୍କେ ବାଛିକି ରଖିଦେଇତି ଭାବଲି। ଆଉ ଏଇଟା ବହୁତଟେ ପେନ୍ ଶାଗ୍, ଯେନ୍ ସୁନସୁନିଆ ଶାଗ୍ କହେସନ୍, ବହୁତଟେ ଆଣିଥିଲି କିନି। ଫେର୍ ବୋଇଲେ ବାଛିକି ରଖିଦେମି ଭାବିକି ଏଇଟା ହିଟାଲି ବୋଇଲେ ଦେଖଲି ବହୁତଟେ ଶାଗ୍ ଅଛି। ବୋଇଲେ ଦୁଇ ପହରେ ବସିକିରି ବାଛବାର୍କେ ବି ତ ଭଲ୍ ନାଇଁ ଲାଗେ କିନି, ଟିକେ ରେଷ୍ଟ କଲେ ଭଲ୍ ଲାଗ୍ସି। ତ ଯାହା ପାରଲି ବାଛଲି, ତାର୍ ପରେ ଆସିଆଲି ମୁଇଁ ଦୁଆର୍କେ, ଇଟା ଖଟେ ପାରଲି। ଆଉ କପଡ଼ା ଲତାକେ ସବୁ ରଖିଦେସି, ତାର୍ ପରେ ଫେର୍ କାଏଁ ବାଛମି କହୁଥିଲି ଇଟା। ଆଉ ପୁରା ବାଛଲେ କିନି ପୁରା ଖନ୍ ମାନେ ଚିଆସି ବେଶୀ ବେଲେ ତଲ୍ କରିକିରି, ତ କପଡ଼ା ଲତା ରଖି ରୁଖା ଦେସି, ଆଉ ତାର୍ ପରେ ଦୁଆରେ ବସିକିରି ଆରାମସେ ଛାଟ୍ମି କହେଲି ଇଟା। ତ ଆଜିର ଭିଡ଼ିଓକେ ଇନୁ ରଖୁଛେଁ। ପସନ୍ଦ ହେଲେ ଲାଇକ୍ ଟେ କରବେ, ସେୟାର, କମେଣ୍ଟ କରବାଟା ନାଇଁ ଭୁଲବେ। ଯେନ୍ ମାନେ ଆମର୍ ଚ୍ୟାନେଲ୍ ଥି କିନି ନୂଆ ନୂଆ ଆଉଛନ୍, ସବସ୍କ୍ରାଇବ୍ କରିନେବେ। ତ ଭିଡ଼ିଓ କେନ୍ତା ଲାଗୁଛେ ବି କହେବେ, ଆଉ କେନ୍ ହିସାବର ଭିଡ଼ିଓ ଦେଲେ ହେବା ଆପଣମାନଙ୍କୁ ଭଲ୍ ଲାଗ୍ବା ଯେ କହେବେ। ପସନ୍ଦ ହେଇଛେ ବେଲେ ତ ସିଓର ଗୁଟେ ଲାଇକ୍ ଗୁଟେ କରବେ, ଆଉ ସେୟାର ବି କରିଦେବେ। ତ ଏଟା ସବୁ କପଡ଼ା ଲତାକେ ଇନ ଫୋଲ୍ଡ କରିଦେମି, ଯାଉଛେ ରଖିଦେମି। ତାର୍ ପରେ ଘାଏ ବାଛମି ଶାଗ୍କେ, ଫେର୍ ଆର ବେଲର୍ ଚାହା ପାଏନ୍ ଜିନିଷ। ତ ଫେର୍ ଚାହା ପାଏନ୍ କରି ସାରିଲା ବାଦ ମାହି ଟିକେ ହୋମୱାର୍କ କରବା, ତାର୍ ପରେ ଫେର୍ ସେ ଟିକେ ଯିବା ଟିଉସନ୍। ତାର୍ ପରେ ଆସିକିରି ଫେର୍ ରାତିର ଖଞ୍ଜା ବଞ୍ଜା। ତ ଏନ୍ତା ଥିସି ଡେଲି ଭ୍ଲଗ୍ଟା। ଆପଣମାନେ କେନ୍ତା କରଛନ୍ ଯେ କହେବେ, ଆଉ ଭିଡ଼ିଓ ଭଲ୍ ଲାଗଲା କେନ୍ ଯେ ବି କହେବେ। ରହୁଛେଁ, ନୂଆ ନେକ୍ସଟ ଭିଡ଼ିଓ ଥି ଫେର୍ ଦେଖା ହେବା। ଜୁହାର।